ସ୍କୁଲରେ ମାଷ୍ଟର ମାନକର ସାମନେ ହିରୋ କେନ୍ତା କରି ବନମି? Good question. ତମକୁ ହିରୋ ବନବାର୍ ଲାଗି କାଣା କରବାର୍ କେ ପଡ଼ବା? ବଜାରରୁ ଘିନି ଆନବ ତିନ୍ ପଟ ଭଇଁସ୍, ଗୁଟେ ଭଇଁସ୍ର ସିଙ୍ଗ କିନି ହାତେ ହାତେ ଲମ୍ ହେଇଥିବାର୍ କଥା। କାଣା କି ତମେ ସବୁଦିନେ ସେ ଭଇଁସ୍ରେ ପଢ଼ିଯିବ ତମର ସ୍କୁଲକେ, ତାର୍ ସିଙ୍ଗକେ ଧରବ ହ୍ୟାଣ୍ଡିଲ ହିସାବେ, ବସବ ଭଇଁସ୍ରେ ଆର୍ ଯିବ ତମର ସ୍କୁଲକେ ପଢ଼ି। ଆର୍ ତମକୁ ଯେତେବେଲେ ମାଷ୍ଟର ମାନେ ଦେଖବେ, ପୁରା ଉସତ ହେଇଯିବେ, ପୁରା ହିରୋ ହେଇଗଲା ରେ ବୁଆ ବଲବେ, ଆରୁ ତାଲି ମାରବେ ନ ତାଲି ଧୁରକୁଟା କରି। ତାରପରେ କିନି ତମେ ମାଷ୍ଟରକେ ଟିକେ କଲେ କଲେ ଡାକବ, "ସାର୍, ଟିକେ ଆସବେ କେଁ?" ବଲବ। ହେତକର ସେ ମାଷ୍ଟର ତମର ନିକେ ଦୌଡ଼ି ଆସବା। ହେତକର ତମେ ମାଷ୍ଟରକେ କହେବ, "ସାର୍, ମତେ ଲଭ୍ ହେଇଗଲା" ବଲବ। ଏନ୍ତା ବଲବ କି ସେ ମାଷ୍ଟର ପୁରାପୁରି ଉସତ ହେଇଯିବା, ପିଲା ଗୁଟେ ହିରୋ ଏ ରେ ବଲବା। ତାରପରେ ତୁମେ କାଣା କରବ? ଗୁଟେ ଲଭ୍ ଲେଟରଟେ ଲେଖବ ଆର୍ ସେ ମାଷ୍ଟରକେ ଦେଇଦେବ। ଆର୍ ସେ ମାଷ୍ଟରକେ କହେବ, "ସାର୍, ଇ ଲେଟର ଟିକେ ସେ ଟୁକେଲ ଟିକେ ଦେଇଦେବେ କେଁ?" ବଲବ। ତମେ ଯେତେବେଲେ ଏକ୍ଜାମ ହଲ୍ ନ ଏକ୍ଜାମ ଦେବାର୍ ଲାଗି ବସିଥିବ କିନି, ତମେ ସେତେବେଲେ ଲେଖା ଲୁଖି କିଛି ନି କରବ। ତମେ କାଣା କରବ? ଗୁଟେ ସୁନ୍ଦରୀ ଟୁକେଲ କେନ୍ତା ମନ ଧ୍ୟାନ ଦେଇକରି ଏନ୍ତା କରି ଦେଖୁଥିବ। ହେତକର ମାଷ୍ଟର ଆଏବା ଆର୍ କହେବା, "ଏ ବାବୁ, ତୁଇ କାଣା ଲେଖା ଲୁଖି ନି କରବାରେ, ଟୁକେଲ ନୁ ଖାଲି ଠକୁଛୁ" ବଲବା। ବଲେ ତମେ ହେତକର କାଣା କରବ? ମାଷ୍ଟରକେ କହେବ, "A single piece of paper cannot decide my future" ବଲବ। ଇ କଥା ଯେନ୍ତା ମାଷ୍ଟର ଶୁନବାକେ କିନି, ତାର୍ ଦିମାଗ ପୁରା ହଲିଯିବା। ହେ ପୁରା ଜାନିଯିବା ଯେ ତମେ ଗୁଟେ ହିରୋ ଗୁଟେ, ତାର୍ ବୁଦ୍ଧି ବହୁତ ଅଛେ, ପୁରା ହିରୋ ହେବା ଦିନେ ଦିନେ ବଲବା ତମକୁ ମାଷ୍ଟର। ହେତକର ତୁମେ ହିରୋ ହେଇଯିବ। ସ୍କୁଲ ଯାକି ମାଷ୍ଟର ମାନେ ତମକୁ ହିରୋ ଏ ବଲବେ।